ହେ ଗାଇସ୍, ଇ ଭିଡିଓଟା ଖାଲି ଅମ୍ବାନୀର ପୁଅର ଲାଗି ଏ। ବାକି ତମେ ମାନେ ଦେଖଲେ ବି ଚଲବା। ମୁଇଁ ଭଲ୍ ନି ଦିସେଁ ଯେ କାଣା ହେଲା? ଫଟୋରେ ଭିଡିଓରେ ହେଲେ ତ ଭଲ୍ ଦିସ୍ସି, ଏନ୍ତା ଭାବିକରି ମୋର୍ ମନକେ ବୁଝେଇ ଦଉଥିଲି। ହେଲେ କେଲକା ଅମ୍ବାନୀର ପୁଅ ଆସିକରି ମୋର୍ କମେଣ୍ଟରେ କହେଲା କି, 2 ଟଙ୍କିଆ କ୍ୟାମେରା ଧରିକରି ମୁହଁ ଉଠେଇକରି ପଲେଇ ଆସୁଛ ଭିଡିଓ ବନାବାର୍ ଲାଗି ବଏଲା। ତାପରେ ମୋର୍ ଦିଲ୍ ଏନ୍ତା ହେଇଗଲା। ତାହାକେ ମୁଇଁ କେନ୍ତା କରି ବୁଝାସି ଯେ, ପହେଲା କଥା ମୁଇଁ ମୋବାଇଲରେ ଭିଡିଓ ବନାସି। 2 ନମ୍ବର କଥା, 2 ଟଙ୍କାରେ କ୍ୟାମେରା ମିଲସି। ଆଉ 3 ନମ୍ବର କଥା, ମୁଇଁ ମୁହଁ ଉଠେଇ କରି ନି ଆଏମି ଯେ କାଣା ଲୁକେଇ କରି ଆଏମି କେଁ? कैसे कैसे लोग रहते हैं यार यहाँ पर। ଏ ଅମ୍ବାନୀର ପୁଅ, ଶୁନ୍ ତ ରେ। କେନୁ ଆନସୁ 2 ଟଙ୍କିଆ କ୍ୟାମେରା, ଏ ଯା ତ ରେ। ଧର୍, 10 ଟଙ୍କିଟେ ଧର୍। 10 ଟଙ୍କାରେ ତ ପାଞ୍ଚ ପାଞ୍ଚଟା କ୍ୟାମେରା ଆସିଯିବା। ବାକି ମତେ ପାଞ୍ଚ ପାଞ୍ଚଟା ଦରକାର ନାନ, ମତେ ଖାଲି ଗୁଟେ ଆନିକରି ଦିଅ, ଏଥିରେ ମୋର୍ କାମ ହେଇଯିବା, ହେଲା। ବାକିଟା ସଫଲ ଖାଇଦେବୁ। ଫାଟି ଯାଇଛେ କାନି ରେ ଇଟା, ଦୁଇଟା ଚିରା ହେଇଯାଇଛେ। ବାଏ ବାଏ ଅମ୍ବାନୀର ପୁଅ।